PM କିଷାନ ଚାଷୀ ଭାଇମାନଙ୍କର ଲାଗି ଏକଦମ ଖୁସି ଖବର ଅଛେ। ତ ଦେଖନ୍ ଆପଣମାନେ, PM କିଷାନ ଯୋଜନା ଯାହାକି ଆପଣଙ୍କର ପ୍ରୋବ୍ଲେମ୍ ଥିଲା ଲ୍ୟାଣ୍ଡ ସିଡ଼ିଂ ନୋ, ତାପରେ ଥିଲା ଆଧାର ସିଡ଼ିଂ ନୋ, ତାପରେ e-KYC no. ତ ଯେତେ ବି ଆମର ଚାଷୀ ଭାଇମାନେ ରହିଲେ, ତାଙ୍କର ପଇସା କେତେ ତାରିଖ ଭିତରେ ସବୁ କ୍ଲିୟର ହେବା? ନଭେମ୍ବର 30 ତାରିଖ ଭିତରେ ସମସ୍ତଙ୍କର ଆକାଉଣ୍ଟର ପଇସା ଆସିଯିବା ଆଜ୍ଞା। ଇ କଥାଟା କେନ୍ତା ସତ୍ ଲାଗୁଛେ ଆପଣମାନକେ, ନା ମୁଇଁ ଆପଣକେ ଠକି ଦଉଛେଁ, ଆପଣମାନେ ସବୁ ଆଜିର ଭିଡ଼ିଓରେ ଜାଣିପାରବେ। ବିଶେଷ କରି ଦେଖମା, ଆମର ଚାଷୀ ଭାଇମାନଙ୍କର ପ୍ରୋବ୍ଲେମ୍ ଥିଲା, ଯାହାକି ସେମାନେ କାଣା କରିଥିଲେ ନା ଲ୍ୟାଣ୍ଡ ସିଡ଼ିଂ ନୋ ଥିଲା ଆଜ୍ଞା। ତାପରେ ଆପଣଙ୍କର ଆଧାର ସିଡ଼ିଂଟା ପ୍ରୋବ୍ଲେମ୍ ଥିଲା। ଆଧାର ସିଡ଼ିଂରେ ମୁଇଁ ଯେତେ ବି ଆମର ଚାଷୀ ଭାଇମାନେ କହିଥିଲେ ଭିଡ଼ିଓ ମାଧ୍ୟମରେ ଯେ ଆପଣମାନେ ନିଜର ପୋଷ୍ଟ ଅଫିସରେ ଯାଇକରି ଗୁଟେ IPB account ଖୁଲନ୍, ଯାହାକି ଆପଣକେ 200 ଟଙ୍କା ଦେଲା ପରେ ଆପଣଙ୍କର IPB account ଆପଣମାନେ ଖୁଲିଛନ୍। ଆଉ ଏଇ IPB account ଖୁଲବା ଦ୍ୱାରା ଆପଣକେ ଯେନ୍ଟାକି 2000 ଟଙ୍କା ଲେଖା ଆପଣମାନେ PM କିଷାନ ଏବେ ପତେ ବି ପଇସା ପାଉଛନ୍। ଆର୍ ଏବେ ଯେତ୍କି ବି ଦେଖମା, PM କିଷାନ ତରଫରୁ ବି ସୂଚନା ଦିଆଯାଇଛେ ଯେ ଆମର୍ ଚାଷୀ ଭାଇମାନେ ଯେତ୍କି ବି ପଇସା, ଯେନ୍ମାନେ ପଇସା ନାଇଁ ପାଇଥେ PM କିଷାନର, ତାଙ୍କରଟା କାଣା ହେବା ନା ତାଙ୍କର ସେମାନକେ ମିଲବା କେତେ ତାରିଖ ସୁଦ୍ଧା ନା 1 ଡିସେମ୍ବର, ମନେ ରଖନ୍ ଡିସେମ୍ବର 29 ତାରିଖ ପତେ ଆଜ୍ଞା। ଆପଣକେ ସେତ୍କି ଦିନ ପତେ ଧୈର୍ଯ୍ୟ ଧରବାକେ ପଡ଼ବା। ତ ମନେ କରାଯାଉ ଆପଣଙ୍କର ଯେକୌଣସି ସମସ୍ୟା, ଆପଣଙ୍କର KYC ଯଦି ପ୍ରୋବ୍ଲେମ୍ ଥିଲା, e-KYCଟା, ଯେନ୍ଟାକି ସେଥିର୍ଲାଗି ଆପଣଙ୍କର PM କିଷାନ ପଇସାଟା, ଯାହାକି 2000 ଟଙ୍କା ଲେଖା ଯେନ୍ ଆପଣମାନେ ପାଇବା ଥିଲା, ସେ ପଇସା ମାନେ ନାଇଁ ପାଇଥେ। ତ ସେ ପଇସା ଏବେ କାଣା ହେଇଛେ ନା ଏବେ ସରକାର ତରଫରୁ ସୂଚନା ଦିଆଯାଇଛେ ଯେ ଆପଣମାନକେ ନଭେମ୍ବର 30 ତାରିଖ ଭିତରେ ଆପଣଙ୍କର ସବୁ ପଇସା କ୍ଲିୟର ହେବା। ବିଶେଷ କରି ଦେଖମା ତେବେ ତାହେଲେ ବ୍ୟାଙ୍କ ଭିତରେ ଆମର ସବୁଠାରୁ ପ୍ରିୟ ବ୍ୟାଙ୍କ ଯେନ୍ଟାକି ପୋଷ୍ଟ ଅଫିସ ଆଜ୍ଞା। ଆର୍ ଦେଖନ୍, ଆପଣ ଷ୍ଟେଟ୍ ବ୍ୟାଙ୍କରେ ଖାତା ଖୋଲିଛନ୍ ବଲେ ଆପଣମାନଙ୍କର ଚପଲ ଜିରିଯିବା, ଖାତା ଛିଡ଼ିଯିବା ଆଜ୍ଞା, ଫିତା ଛିଡ଼ିଯିବା। ତ ଷ୍ଟେଟ୍ ବ୍ୟାଙ୍କରେ ଖୁଲବା ଦ୍ୱାରା ଆପଣ ବାରମ୍ବାର KYC ଲାଗି ହେବେ, କିନ୍ତୁ ପୋଷ୍ଟ ଅଫିସରେ ଆପଣ ଗୁଟେ ଥର ଖାତା ଖୁଲଲେ ଆପଣକେ KYC ଚକ୍କରରେ ଯିବାକେ ନାଇଁ ପଡ଼େ। କେବଳ ୱାନ୍ ଟାଇମ୍ ଆପଣ ପୋଷ୍ଟ ଅଫିସରେ ଖାତା ଖୁଲଲେ ବୋଇଲେ ଆପଣମାନଙ୍କର ଲାଗି ସବୁବେଲେ ପଇସା ଥୁଆ ନା। ଆର୍ ପୋଷ୍ଟ ଅଫିସରେ ଏତ୍କି ବଢ଼ିଆ ବଢ଼ିଆ ସ୍କିମ୍ ଅଛେ, ଯେନ୍ ସ୍କିମ୍ କି ଆପଣମାନେ ଇନେ ଫାଇଦା ଉଠେଇ ପାରବେ, କିନ୍ତୁ ବାକି ବ୍ୟାଙ୍କ ଠାରୁ ପୋଷ୍ଟ ଅଫିସ ଆପଣକେ ବହୁତ ସୁବିଧା ଆଏ। କାଁ ଯେ ଆପଣମାନେ ଘରର କାମ କବାଟ ଛାଡ଼ି କରି ବି ଆପଣମାନେ ଆରାମସେ ପୋଷ୍ଟ ଅଫିସରେ କାମ କରିପାରବେ। ତ ଏବେ ଆମର ସିଜନ୍ ଚାଲିଛେ ଚାଷୀମାନଙ୍କର ଧାନ କଟା, ଧାନ ରୁଆ, ଇ ସମୟ ଭିତରେ ଆମର ଚାଷୀ ଭାଇମାନଙ୍କର ପାଖେ ଟାଇମ୍ ନାଇଁ ନା। ତ ଏବେ କାଣା କରୁଛନ୍, ଆପଣମାନେ ଘରର କାମ କବାଟ କରବେ 11 ବଜା ଭିତରେ। ଆର୍ 11 ବଜା ଭିତରେ ଦେଖମା ଆମର ଚାଷୀ ଭାଇମାନେ ସମସ୍ତେ ବାସି ଖିଆ ଛୁଟି କରସନ୍। ମୁଇଁ ବି ବାସି ଖାଇସି ଆଜ୍ଞା, ମୁଇଁ ବି ନାଇଁ ଖାଏ, ମୁଇଁ ବି ବଡ଼ ଧନୀ ଘରର ପିଲା ନାଇଁ ସେ, ମୁଇଁ ବି ବାସି ଖାଇସି। ମୋର୍ ପ୍ରିୟ ତ ପଖାଲ ତ ଆଜ୍ଞା ବାସି। ଥଣ୍ଡା ଦିନ ହେଲେ ବି ମୁଇଁ ପାଏନ୍ ଗରମ କରସି ଆର୍ ଗାବି କରି ଖାଇସି ଆଜ୍ଞା। ଏତ୍କି ମତେ ଭଲ୍ ଲାଗ୍ସି। ଆର୍ ସବୁଠାରୁ ମତେ ବାସି କେନ୍ ଜାଗାନେ ବେଶୀ ଭଲ୍ ଲାଗ୍ସି ନା ଆମର୍ ଖେତ୍କେ ଯିବି, ମାନେ ବିଲର ଖେତ ବୋଲସୁଁ ଆମେ, ତ ସେ ଜାଗାରେ ଯେ ଖେତ୍କେ ଯାଇକରି ସେନେ ନୁନ୍ ମିର୍ଚା ଟିକେ ହେଇଛେ, ଚଟକି ଦେଲେ ବୋଲେ ୱାହ, ଥୁକ୍ ନାଇଁ କହନ୍ ଆଜ୍ଞା, ଖାଲି ଉଇଲ୍ ଖୁણે ହେଲେ ପୁରା ଘିଚି ଦେବା, ମୁଇଁ ପୁରା ଗୁଟେ ଖୁରି ଜାଗାରେ ଦୁଇ ଖୁରି ଖାଇଦେସି, ଏତ୍କି ମତେ ମିଠା ଲାଗ୍ସି। ମାନେ ଯାର୍ ଯେନ୍ତା ସଉକି ଟେବୁଲ୍ ତଲେ ଚଉକି ଆଜ୍ଞା। ସେଟା ଗଲା ଗୁଟେ ପଏଣ୍ଟ। କିନ୍ତୁ ଆପଣମାନେ ଯେନ୍ ଚାଷୀ ଭାଇମାନେ ରହିଲେ, ଯେନ୍ PM କିଷାନର ଯେନ୍ ଚାଷୀ ଭାଇମାନେ ପଇସା ନାଇଁ ପାଇଥାଇ, ସେ ଚାଷୀ ଭାଇମାନଙ୍କର ଲାଗି ଇଟା ଗୁଟେ ବହୁତ ବଡ଼ ଖୁସି ଖବର। କାଁ ଯେ ଇ ଅପଡେଟଟା ମୁଇଁ ଏବେ ଛାଡ଼ଲା ପରେ ବାକି ଚ୍ୟାନେଲର ୟୁଟ୍ୟୁବର ମାନେ ଏବେ ଆପଣକେ ଛାଡ଼ବେ ଯେ PM କିଷାନ ଏତ୍କିରୁ ଏତ୍କି ଦିନ ଭିତରେ ପଇସା ପଡ଼ବା। ତ ଏବେ ଆପଣଙ୍କର ପ୍ରଶ୍ନ ଉଠୁଛେ ଯେ ଆମେ ଯେନ୍ ଓଲ୍ଡ ପେମେଣ୍ଟ, ମାନେ ଆପଣ ଗୁଟେ କିସ୍ତି ପାଇଥିଲେ, ମଝିରେ ବନ୍ଦ ଥିଲା, ସେ ପଇସା ଆପଣ କେବେ ପାଇବେ? ନା ସେ ପଇସା ଆଜ୍ଞା ଆପଣ 16 ନମ୍ବର ଇନଷ୍ଟଲମେଣ୍ଟରେ ପଇସା ପାଇବେ। ଇଥର ଆପଣମାନେ ସେ ପଇସାଟା ନାଇଁ ପାଇପାରନ୍। କିନ୍ତୁ ଯେନ୍ ଆଜ୍ଞା ମାନେ 14 ନମ୍ବର, 15 ନମ୍ବର ଇନଷ୍ଟଲମେଣ୍ଟ ଟାଇମ୍ରେ ଆପଣଙ୍କର ପଇସା ନାଇଁ ଆସିଥି, 15 ନମ୍ବର ଇନଷ୍ଟଲମେଣ୍ଟରେ ପଇସା ନାଇଁ ଆସିଥି, ସେ ଆଜ୍ଞା ମାନଙ୍କର କାଣା ଲ୍ୟାଣ୍ଡ ସିଡ଼ିଂଟା ପଛେ କଲେ। ଆଉ ମୁଇଁ ବି ଲ୍ୟାଣ୍ଡ ସିଡ଼ିଂ ସରଲା ପରେ କାଲି ପରଦିନ ଗୋଟେ ମଝିରେ ଗୋଟେ ମୁଇଁ କରିଦେଇଥିଲି, ଯାହାକି ଆମର ଗଲା ଜଗତସିଂହପୁର ଜିଲ୍ଲାର ଜଣେ ଚାଷୀ ଭାଇଟା, ତାଙ୍କରଟା ବି ସେ ବି ମତେ ଆଜି ପଚରାଲେ, କହିଲେ, "ଭାଇ, ଆପଣ କହିଦେଲା ପରେ ମୁଇଁ ଆଜି ପୋଷ୍ଟ ଅଫିସରେ ଖାତା ଖୋଲିଲା ପରେ ମୋର ବି ପଇସା ମିଲିଛେ" ବୋଲେ ମୁଁ କହୁଥିଲେ ଯେ ମତେ ବହୁତ ଭଲ ଲାଗଲା, କାଁ ଯେ ଆପଣମାନେ ଏଇ ଭଳିଆ ସପୋର୍ଟ ଦଉଥିବାରୁ, ଆପଣଙ୍କର ସୁଚିନ୍ତିତ ମତାମତ ଦଉଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା, କାଁ ଯେ ଏଇ ଭଳିଆ ମତେ ସପୋର୍ଟ କରୁଛନ୍। ତାର ସଙ୍ଗେ ସଙ୍ଗେ ଆଜି ଜଣେ ବୌଦ୍ଧ ଜିଲ୍ଲାର ବି ଆଜ୍ଞା ବି ମତେ ଫୋନ୍ କରିଥିଲେ, ସେ ଆଜ୍ଞା ବି ସାଙ୍ଗେ କଥା ହେଲି, ମତେ ବହୁତ ଭଲ ଲାଗଲା। ତ ଏନ୍ତା ଆପଣମାନେ ସବୁବେଳେ ପ୍ୟାର ଆର୍ ସ୍ନେହ ମମତା ଦେଇକ ମତେ ରଖିଥିବାର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବାରୁ ଆପଣମାନକେ ଲାଗି ମୁଇଁ ସବୁବେଲେ ଋଣୀ ଆଜ୍ଞା। ତ ମୁଇଁ କାଁଯେ ଭିଡିଓଟା ବନାଲି, ପିଏମ୍ କିଷାନ ଟପିକ୍‌ର ଉପରେ କାଁଯେ ବନାଲି ନା, ଯେତେବେଲେ ଯେନ୍ ସୂଚନା ଆସଲା, ସାଙ୍ଗେ ସାଙ୍ଗେ ଆପଣଙ୍କୁ ଗୋଟେ ଅପଡେଟ୍ ପେଜ୍ ଥିବା ଦରକାର। କାଁଯେ ଦେଖନ୍, ଛୋଟିଆ ମୋଟିଆ ଅପଡେଟ୍ ହେଲେ ବି ଆପଣମାନେ ଜାଣିପାରିବେ। ଆର୍ ନେକ୍ସଟ ଭିଡିଓରେ ମୋର୍ ଟାର୍ଗେଟ୍ ରହେଲା ଯେ ଆପଣମାନେ ଦେଖନ୍, ଆମେ ସମସ୍ତଙ୍କର ପାଖେ ଜମି ଅଛେ, ଆର୍ ଜମି ଥିଲା ପିରିୟଡ଼ରେ ଆମେ ଗୁଟେ ଜାଗାକେ ଯିମା, ଇଟା କାର୍ ଜାଗା ବୋଲି ଆମେ ଜାଣି ନାଇଁ ପାରୁଁ। ତ ଏବେ ମୁଇଁ ସେ ଆପ୍ ବିଷୟରେ ମୁଇଁ ଜଣାବି, ଯେନ୍ ଆପ୍ ମାଧ୍ୟମରେ ଆପଣ ଦେଖଲେ କହିଦେବେ ଯେ ଏମକା ଲୋକର୍ ଜମି ଏତ୍କିରୁ ଏତ୍କି ଏରିଆ ଭିତରେ ଅଛେ ବୋଲିକରି। ଖାଲି କିଛି କରା ନାଇଁ ପଡ଼େ, ଆପଣକେ କିଛି ଲେଖବାର୍ ନାଇଁ ପଡ଼େ, ମୋବାଇଲକେ ଖାଲି ରଖବେ, ଠିଆ କରିଦେବେ ବାସ୍, ଆର୍ ଓକେ ମାରିଦେବେ। ଓକେ ମାରିଦେଲା ପରେ ସେ ଜାଗାର ଜମି ବି ଜାଣିପାରବେ। ସେ ଭିଡିଓ ଗୋଟେ ମୁଇଁ ଆନବି, ଯେନ୍ଟାକି ଆଜି ରାତିରେ ଆଣବା ଲାଗି ମୁଇଁ ଚେଷ୍ଟା କରବି। ଆର୍ ସେଥିଲାଗି ଆପଣମାନେ ଚ୍ୟାନେଲ୍‌କୁ ସବସ୍କ୍ରାଇବ୍ ରଖିଥନ୍ ଆଜ୍ଞା, ଯେତେବେଲେ ଯେନ୍ ଅପଡେଟ୍ ଆଏବା ଆପଣମାନେ ସାଙ୍ଗେ ସାଙ୍ଗେ ଆମ ଚ୍ୟାନେଲ୍‌ରେ ଦେଖବା ଲାଗି ପାଇପାରବେ ଆଜ୍ଞା। ରଖୁଛେ ଆଜ୍ଞା, ଜୁହାର। ଫେର୍ ଗୋଟେ ଭିଡିଓରେ ଆମେ ଭେଟ୍ ପଡ଼ମା।